ବହୁତ ଦିନ ହେଲା ଆଜ୍ଞା, ଆପଣମାନେ ବିଭିନ୍ନ ପ୍ରକାର କମେଣ୍ଟ କରୁଛନ୍, ଭାଇରେ, ଆମର୍ ପଞ୍ଚାୟତ ନେ କେନ୍ କେନ୍ କାମ ହେଇଛେ, ଆମେ କେନ୍ତା କରି ଜାନମୁ? ଆଉ ଆଜି ବି ମତେ ଫୋନ୍ କରିଥିଲେ ଆମର୍ ପୁରୀ ଜିଲ୍ଲାରନୁ ଆଜ୍ଞା, ଦୁଇ ତିନି ଜଣ ଆଜ୍ଞା ମତେ ଫୋନ୍ କରିଥିଲେ, ରଣା ଭାଇ, ଆମର୍ ପଞ୍ଚାୟତରେ କେନ୍ କେନ୍ ସବୁ କାମ ହେଇଛେ, ଆମେ ଜାନି ନାଇଁ ପାରବା, ଗୁଟେ ଭିଡ଼ିଓ ନେଇକରି ଆସ। ଆଜ୍ଞା, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଆପଣ ସବସ୍କ୍ରାଇବ୍ କରିଛନ୍ ମିନ୍ସ କି ମାହାଲିଆ ନାଇଁ ଯେ, ଆପଣର ପଞ୍ଚାୟତରେ କେନ୍ କେନ୍ ସବୁ କାମ ହେଇଛେ, କେନ୍ କେନ୍ ଜାଗାରେ କେତେ ଟଙ୍କା ଖର୍ଚ୍ଚା ହେଲା, ଆପଣଙ୍କର ପଞ୍ଚାୟତରେ କେତେ ଟଙ୍କା ଫଣ୍ଡ ଅଛେ, ସମ୍ପୂର୍ଣ୍ଣ ଡିଟେଲ୍ ମୁଇଁ ଆପଣକେ ଗୁଟେ ଗୁଟେ କରି ଜଣାବି, ଯେନ୍ଟାକି ଆପଣକେ ଅତି ସହଜ ଭାବରେ ଆପଣକେ ମୁଇଁ ଶିଖେଇଦେବି ଯେ ଆପଣଙ୍କର ପଞ୍ଚାୟତରେ କେତେ ଥର ମିଟିଂ ହେଲା ନା, କେତେ ଟଙ୍କା ଆପଣଙ୍କର ଆକାଉଣ୍ଟରେ ଆପଣଙ୍କର ପଞ୍ଚାୟତର ଫଣ୍ଡରେ ଅଛେ, କେନ୍ କେନ୍ ଜାଗାରେ ଇନଭେଷ୍ଟ ହେଲା, ଆଗାମୀ ପ୍ଲାନ୍ କାଣା କରିଛନ୍, ଇ ସବୁ ଡିଟେଲ୍ ଜାନବା ଲାଗି ହେଲେ ଚ୍ୟାନେଲ୍କେ ଫାଷ୍ଟରୁ ଲାଷ୍ଟ ପତେ ଦେଖବେ ବୋଇଲେ ସବୁ କଥା ଶିଖବେ ଆର୍ ଜାନି ପାରବେ ଆଜ୍ଞା ଯେ ଆପଣଙ୍କର ପଞ୍ଚାୟତରେ କେନ୍ କେନ୍ ସବୁ କାମ ମାନେ ହଉଛେ ବୋଲିକରି। ସେଥିଲାଗି ହେଲେ ପହଲା କରି ଦେଖୁଥିବେ ବୋଇଲେ ଆଜ୍ଞା ନିହାତି ଭାବରେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, କାଏଁ ଯେ ସଠିକ୍ ଖବରଟା ଆପଣମାନେ, ଜେନୁଇନ୍ ନ୍ୟୁଜ୍ଟା ଆପଣମାନେ ଆମ ଚ୍ୟାନେଲ୍ରେ ଦେଖବା ଲାଗି ପାଇପାରବେ, ଯେନ୍ଟାକି ଅତି ସହଜ ଭାବରେ ନିର୍ଭୁଲ ଭାବରେ ଆମେ ଆପଣଙ୍କ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରୁଛୁଁ, ଯେନ୍ଟାକି ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ବି ଆପଣଙ୍କୁ କହୁଛନ୍, ଆପଣଙ୍କର ଲାଗି ଗୋଟେ ବ୍ୟବସ୍ଥା କରିଛନ୍ ଯେ ଆପଣମାନେ ଯେହେତୁ ଭାରତର ନାଗରିକ, ଆପଣଙ୍କର ପଞ୍ଚାୟତରେ କେନ୍ କେନ୍ ସବୁ କାମ ହଉଛେ, କେନ୍ କେନ୍ କାଣା ହଉଛେ, ସମ୍ପୂର୍ଣ୍ଣ ଡିଟେଲ୍ ଆପଣମାନେ ଦେଖବା ଲାଗି ପାଇପାରବେ। ତ ସେଥିଲାଗି ଆପଣମାନେ ବିନା ସ୍କିପ୍ କରି ଭିଡ଼ିଓକେ ଦେଖନ୍ ପ୍ରଭୁ, ସବୁ କଥାଟା ମୁଇଁ ଆପଣଙ୍କୁ ଶିଖେଇ ଦଉଛେଁ, ଆରାମସେ ଆପଣମାନେ ଜାଣିପାରବେ ଆର୍ ଶିଖିପାରବେ। ପହଲା କାଏଁ କରବେ ଦେଖୁନ୍, ଆପଣଙ୍କର ଯେକୌଣସି ଆପଣଙ୍କର ପ୍ଲେ ଷ୍ଟୋରକେ ପଲେଇ ଆସବେ। ପ୍ଲେ ଷ୍ଟୋରକେ ଆସିକରି ଆପଣମାନେ ସର୍ଚ୍ଚ କରବା ପଡ଼ବା, ମେରି ପଞ୍ଚାୟତ ବୋଲି ଗୋଟେ ଆପ୍ ରହୁଛେ ଆଜ୍ଞା, ଯେନ୍ଟାକି ଅତି ସହଜ ମାଧ୍ୟମରେ ଆପଣମାନେ ଡାଉନଲୋଡ୍ କରିପାରବେ। ମେରି ପଞ୍ଚାୟତକେ ଆପଣମାନେ ଡାଉନଲୋଡ୍ କରବେ ଆର୍ ଓପନ୍ ଅପସନ୍ରେ ଓପନ୍ କରବେ। ଚାଲନ୍, ମୁଇଁ ଆପଣଙ୍କ ସାମ୍ନାରେ ଓପନ୍ କରିକି ଦେଖେଇ ଦଉଛେଁ, ଆପଣକେ ଜାଣବା ଲାଗି ସୁବିଧା ହେବା ଆଜ୍ଞା। ତାପରେ ଆଜ୍ଞା ଦେଖୁନ୍, ଇ ଯେନ୍ ଟାଇପ୍ର ଅଛେ, ସ୍କିପ୍ କରବେ ଏଟାକେ। ସ୍କିପ୍ କଲା ପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟାକି ଇଂଲିଶ, ହିନ୍ଦୀ ସବୁ ଆପଣ ଯେନ୍ ଭାଷାରେ ଜାଣବା ଲାଗି ଚାହୁଁଛନ୍, ସେ ଭାଷାଟା ଆପଣମାନେ ସିଲେକ୍ଟ କରବେ। ଯେହେତୁ ଆମେ ଇଂଲିଶରେ ଆମକୁ ବହୁତ ଟିକେ ଭଲ୍ ଲାଗ୍ବା, ତେଣୁକରି ମୁଇଁ ମୋର୍ ହିସାବେ ଇଂଲିଶ କରୁଛେଁ। ତାପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟାକି ଆଜ୍ଞା I agri ଉପରେ ସିଲେକ୍ଟ କରବେ, ଆର୍ ଅଲଗା ଜାଗାଥି ସିଲେକ୍ଟ ନାଇଁ କରବେ। I agri ଉପରେ ଆପଣମାନେ ଯେତେବେଲେ ସିଲେକ୍ଟ କରୁଛନ୍, ଇନେ ଗୋଟେ ତଲେ ଗୋଟେ ଅପସନ୍ ଦଉଛେ, ଯେନ୍ଟାକି ଆପଣ ଦେଖିପାରୁଥିବେ ନେକ୍ସଟ ଅପସନ୍ ରହୁଛେ। ଇ ନେକ୍ସଟ ଅପସନ୍କେ ଦୁଇ, ତିନ୍, ଚାର୍ ଥର ଖଣ୍ଡେ ଠଟେଇ ଦେବେ। ତାପରେ ନେକ୍ସଟ ଅପସନ୍ ସିଲେକ୍ଟ କରବେ। ତାପରେ କାଏଁ କରବେ ଆଜ୍ଞା ଦେଖୁନ୍, ପହଲା କରି ଯଦି ଆପଣମାନେ ରେଜିଷ୍ଟ୍ରେସନ କରବାକେ ପଡ଼ବା, ଯେହେତୁ ନୂଆ କରି କରୁଛନ୍, ଇନେ ଆପଣକେ ସିଟିଜେନ୍ ସାଇନ୍ ଅପ୍ କରବା ପଡ଼ବା। ଇନେ ସାଇନ୍ ଅପ୍ କରବେ ଆଜ୍ଞା। ଇନେ ଆପଣଙ୍କ ସାମ୍ନାରେ ମୁଇଁ ସାଇନ୍ ଅପ୍ କରିଦଉଛେଁ। ପହଲା ତ ଦେଖୁନ୍, ଆପଣ କାଣା କରବେ, ପହଲା ନିଜର ନେମ୍ ଦେବେ, ମୋବାଇଲ ନମ୍ବର, ତାପରେ ଇମେଲ୍ ଆଇଡି। ଇମେଲ୍ ଆଇଡି ଦେଇକରି ଆପଣମାନେ ରେଜିଷ୍ଟ୍ରେସନ ଅପସନ୍ରେ ରେଜିଷ୍ଟ୍ରେସନ କରିଦେବେ। ଇ ହିସାବେ ନିଜେ ନିଜେ ଆପଣମାନେ ରେଜିଷ୍ଟ୍ରେସନ କରିଦିଅନ୍। ରେଜିଷ୍ଟ୍ରେସନ କରିଦେଇ ସାରିଲା ପରେ ଆପଣ କାଏଁ କରବେ, ଆଇଡି ପାସୱାର୍ଡ ଯେନ୍ଟା ବନେଇଥିବେ, ଯେନ୍ ମୋବାଇଲ ନମ୍ବର ଦେଇଥିବେ, ସେ ମୋବାଇଲ ନମ୍ବର ଦେବେ, ଆର୍ ଯେନ୍ ପାସୱାର୍ଡଟା ବନେଇଥିବେ ଆଜ୍ଞା, ସେ ପାସୱାର୍ଡଟା ଏଇ ଜାଗାରେ ଆପଣମାନକେ ଭରିଦେବେ। ଚାଲନ୍, ମୁଇଁ ଆପଣଙ୍କ ସାମ୍ନାରେ ଭରି ଦଉଛେଁ, ଯେନ୍ଟାକି ମୁଇଁ ଆଗରୁ ଯେହେତୁ ରେଜିଷ୍ଟ୍ରେସନ କରିଛେଁ, ତେଣୁକରି ମୁଇଁ ଆପଣଙ୍କ ସାମ୍ନାରେ କରିକି ଦେଖେଇ ଦଉଛେଁ। ରେଜିଷ୍ଟ୍ରେସନ କରି ସାରିଲା ପରେ ଦେଖୁନ୍, ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯେନ୍ଟାକି ଆପଣଙ୍କର ପଞ୍ଚାୟତର ନାଁଟା ଏଇ ଜାଗାରେ ପଲେଇ ଆସବା। ତାପରେ ଇନେ ସବୁ ଡିଟେଲ୍ ଆପଣକେ ଦେଖବା ଲାଗି ପାଇପାରବେ। ତାପରେ ଆଜ୍ଞା ଦେଖୁନ୍, ଏବେ ଆମେ ଜାନମା ଯେ ଆପଣଙ୍କର ପଞ୍ଚାୟତରେ କେନ୍ କେନ୍ ସବୁ କାମ ହେଇଛେ, କେନ୍ କେନ୍ ଦିନେ ମିଟିଂ ହେଇଛେ, ସମ୍ପୂର୍ଣ୍ଣ ଡିଟେଲ୍ ମୁଇଁ ଆପଣକେ ଗୁଟେ ଗୁଟେ କରି ଦେଖେଇ ଦଉଛେ ଆଜ୍ଞା। ଆପଣ କାଏଁ କରବେ ଦେଖୁନ୍, ଦେଖୁଥୁନ୍ ଟିକେ, ଇନେ ଯେନ୍ଟାକି ହଉଛେ ଆଜ୍ଞା ମିଟିଂ ବୋଲି ଲେଖା ହଉଛେ, ଆପଣ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ମିଟିଂ ବୋଲି ଲେଖା ହଉଛେ। ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ପଞ୍ଚାୟତରେ କେନ୍ କେନ୍ ମିଟିଂ ହେଇଛେ, ସମ୍ପୂର୍ଣ୍ଣ ଡିଟେଲ୍ ଗୁଟେ ଗୁଟେ କରି ଇନେ ସବୁ ଦେଖାବା ଆଜ୍ଞା। ଆପଣଙ୍କର ମିଟିଂ କେତେ ଥର ହେଇଛେ, କେନ୍ କେନ୍ ଜାଗାରେ ହେଇଛେ, ସମ୍ପୂର୍ଣ୍ଣ ଡିଟେଲ୍ ଇନେ ସବୁ ଫଟୋ ମାନେ ଦେଖାବା, କେତେ ଥର ମିଟିଂ କରିଛେ, କେନ୍ ଜାଗାରେ ମିଟିଂ କରାହେଇଛେ, ସବୁ ଗୁଟେ ଗୁଟେ କରି ଇନେ ଲେଖା ହେବା। ଇ ହିସାବେ ଆପଣମାନେ ନିଜେ ନିଜେ ଗୁଟେ ଗୁଟେ ଚେକ୍ କରିପାରବେ। ଇଟା ତ ଗଲା ଗୁଟେ, ଆପଣ ଜାଣିପାରଲେ। ଆଉ ଗୁଟେ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ତାପରେ ଆପଣ କାଣା କରବେ, ଇନେ ପହଲା ଗୁଟେ ଅପସନ୍ ରହୁଛେ, ଯେନ୍ଟାକି ଆପଣଙ୍କର ଥ୍ରୀ ଡଟ୍ ରହୁଛେ, ଥ୍ରୀ ଡଟ୍ର ଅପସନ୍ରେ ଆପଣମାନେ ସିଲେକ୍ଟ କରବେ। ଦେନ୍ ଇ ଉପରେ ସିଲେକ୍ଟ କଲା ପରେ ଦେଖୁନ୍, ଇନେ ଗୁଟେ ସାମ୍ନାରେ ରହୁଛେ ଆପଣଙ୍କର ଥ୍ରୀ ଡଟ୍ରେ, ଆପଣ ସିଲେକ୍ଟ କରବେ। ସିଲେକ୍ଟ କଲା ପରେ ଇନେ ଦେଖୁନ୍, ଆପଣଙ୍କର ପଞ୍ଚାୟତର ଯାହା ବି ଡିଟେଲ୍ ଅଛେ, ଏବାଉଟ୍ ପଞ୍ଚାୟତ ଅଛେ, ନ୍ୟୁ ଅଛେ, ନୋଟିସ୍ ଅଛେ, ବିଭିନ୍ନ ପ୍ରକାର ଅପସନ୍ ରହୁଛେ, ସେ ସବୁ ଆପଣମାନେ ଦେଖବା ଲାଗି ପାଇପାରବେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଆପଣଙ୍କର ପଞ୍ଚାୟତରେ କେତେ ଟଙ୍କା ବାଲାନ୍ସ ଅଛେ, ସେଟା ଆପଣମାନେ ଜାଣବା ଲାଗି ଚାହୁଁଛନ୍, ତେବେ ତାହେଲେ ଆଜ୍ଞା ଦେଖୁନ୍, ଇନେ ଗୋଟେ ଲେଖା ହଉଛେ ଦେଖୁନ୍, ପଞ୍ଚାୟତ ଫଣ୍ଡ। ଇନେ ଯେନ୍ଟାକି ଆପଣମାନେ ସିଲେକ୍ଟ କରବେ, ଆପଣଙ୍କର ପଞ୍ଚାୟତର ଫଣ୍ଡ, ଯେନ୍ଟାକି ଆପଣଙ୍କର ପଞ୍ଚାୟତରେ କେତେ ଟଙ୍କା ଅଛେ, ସେ ସବୁ ଡିଟେଲ୍ ଦେଖବା। ଆଜ୍ଞା, ପହେଲା ଦେଖୁନ୍, ଫଣ୍ଡ ରିସିଭ୍, କେତେଟା ପଇସା ଆପଣଙ୍କର ପଞ୍ଚାୟତରେ ରିସିଭ୍ କରାହେଇଛେ, ଇନକମିଂ କେତେ ଅଛେ, ଆପଣଙ୍କର ପଞ୍ଚାୟତରେ ଆକାଉଣ୍ଟ ବାଲାନ୍ସ କେତେ ଅଛେ, ଇ ସବୁ ଡିଟେଲ୍ ଗୁଟେ ଗୁଟେ କରି ଦେଖିପାରବେ। ପହେଲା ଆମେ ଦେଖମା ଫଣ୍ଡ, କେତେ ଟଙ୍କା ଫଣ୍ଡ ହେଇଛେ, ସେ ସବୁ ଡିଟେଲ୍ ଦେଖୁନ୍। ଆପଣଙ୍କର ପଞ୍ଚାୟତ ହିସାବେ ଆପଣମାନେ ନିଜ ନିଜର ପଞ୍ଚାୟତର ଏନ୍ତା ହିସାବେ ନିଜେ ନିଜେ ସବୁ ଚେକ୍ କରି କରି ଦେଖିପାରବେ ଯେ ପ୍ରକୃତରେ କେନ୍ ଜାଗାରେ କେତେ ଟଙ୍କା ଖର୍ଚ୍ଚ ହେଇଛେ, ସମ୍ପୂର୍ଣ୍ଣ ଡିଟେଲ୍ ଇନେ ଗୁଟେ ଗୁଟେ କରି ଦେଖଉଛେ। ତାପରେ ଆସନ୍ ବେକ୍ କରିଦେମା। ବେକ୍ କରିସାରିଲା ପରେ ଦେଖୁନ୍, ଆଉ ଥରେ ଆମେ ଥ୍ରୀ ଡଟ୍ରେ କ୍ଲିକ୍ କର୍ମା। ଥ୍ରୀ ଡଟ୍ରେ କ୍ଲିକ୍ କଲା ପରେ ଆଉ ଥରେ ପଞ୍ଚାୟତ ଫଣ୍ଡରେ ସିଲେକ୍ଟ କର୍ମା। ତାପରେ ଆଜ୍ଞା ଦେଖୁନ୍, ପଞ୍ଚାୟତର ଆକାଉଣ୍ଟ ବାଲାନ୍ସ, ଆପଣଙ୍କର ଯେନ୍ ପଞ୍ଚାୟତର ଅଛେ, ନିହାତି ଗୁଟେ ପଞ୍ଚାୟତର ଆକାଉଣ୍ଟ ରହେବା, କାଁ ଯେ ଯେତେ ବି ଗଭର୍ନମେଣ୍ଟର କାମର ପଇସା ଆଉଛେ, ସବୁ ପଞ୍ଚାୟତର ଫଣ୍ଡରେ ଜମା ହେସି, ଆକାଉଣ୍ଟ ବାଲାନ୍ସ ଗୁଟେ ରହିଯାଏସି। ଯେନ୍ଟା କି ଦେଖୁନ୍, ଇ ହିସାବେ ଆପଣଙ୍କର ପଞ୍ଚାୟତର ଫଣ୍ଡ ସବୁ ଦେଖାବା, ଆପଣଙ୍କର ବାଲାନ୍ସ କେତେ ଅଛେ ପଞ୍ଚାୟତର ଫଣ୍ଡ, ଆର୍ ଇ ଯେନ୍ ଫଣ୍ଡର ଦେଖଉଛେ, କେତେ ଟଙ୍କା ଖର୍ଚ୍ଚା କରିଛନ୍, ସମ୍ପୂର୍ଣ୍ଣ ଡିଟେଲ୍ ଇନେ ଗୁଟେ ଗୁଟେ କରି ଆପଣମାନେ ଦେଖବା ଲାଗି ପାଇପାରବେ। ଇ ହିସାବେ ନିଜେ ନିଜେ ଆରାମସେ ନିଜର ପଞ୍ଚାୟତର ସବୁ ଡିଟେଲ୍ ଚେକ୍ କରି କରି ନିଜେ ସବୁ ଜାଣିପାରବେ, ଯେନ୍ଟା କି ଆପଣଙ୍କୁ ପଞ୍ଚାୟତକେ ଯିବାର ନାଇଁ ପଡ଼େ, ଆରାମସେ ନିଜର ମୋବାଇଲରେ ଆପଣମାନେ ଜାଣିପାରଲେ। ଏଟା ଗୁଟେ ଆପଣ ଜାଣିପାରଲେ। ଆଉ ଗୁଟେ ମୁଇଁ ଆପଣଙ୍କୁ ଶିଖେଇ ଦଉଛେ, ଆପଣଙ୍କର ଡେଭଲପମେଣ୍ଟ ପ୍ଲାନ୍, ଆପଣଙ୍କର ପଞ୍ଚାୟତର ଡେଭଲପମେଣ୍ଟ, କେନ୍ କେନ୍ ଡେଭଲପମେଣ୍ଟ ପ୍ଲାନ୍ଟା କରିଛନ୍, ସେ ସବୁ ଦେଖିପାରବେ ଆଜ୍ଞା। ଦେଖୁନ୍, ଇନେ ପଞ୍ଚାୟତ ଡେଭଲପମେଣ୍ଟ ପ୍ଲାନ୍, ଆଗାମୀ ଦିନରେ ଯେନ୍ ଡେଭଲପମେଣ୍ଟ ପ୍ଲାନ୍, କେନ୍ କେନ୍ ପ୍ଲାନ୍ ମାନେ କାମ କରିଛନ୍, ସେ ସବୁ ଡେଭଲପମେଣ୍ଟ ଆପଣମାନେ ଗୁଟେ ଗୁଟେ କରି ଦେଖିପାରବେ। ଯେନ୍ଟା କି ପହଲା ଅପସନ୍ ଯେ ଭ୍ୟୁ ସ୍କିମ୍ର ଗ୍ରାମ ସଭା, ଭ୍ୟୁ ଡିସ୍କସନ୍, ତାପରେ ଏନ୍ତା ବିଭିନ୍ନ ପ୍ରକାର ଅପସନ୍ ଦେଇଛେ। ଆପଣ ଯେନ୍ଟା ଚାହବା ଲାଗି ମାନେ ସାଫ ସାଫ ସବୁ କିଛି ଆପଣ ଗୁଟେ ଗୁଟେ କରି ସବୁ ଡିଟେଲ୍ ଏନ୍ତା ହିସାବେ ନିଜେ ନିଜେ ଦେଖିପାରବେ। ଯେନ୍ଟା କି କେତେ ଥର ମିଟିଂ ହେଇଥିଲା, ମିଟିଂ ବେଲେ କାଁ ଫଟୋ କେନ୍ ମାନେ ରହିଥିଲେ, ତାଙ୍କର ଫଟୋ ମାନେ ସବୁ ଡିଟେଲ୍ ଏନ୍ତା ହିସାବେ ନିଜେ ନିଜେ ଗୁଟେ ଗୁଟେ ପଞ୍ଚାୟତର ଫଣ୍ଡର ସବୁ ଡିଟେଲ୍ ଦେଖବା ଲାଗି ପାଇପାରବେ। ଏଇ ହିସାବେ ପ୍ରଭୁ ନିଜେ ନିଜେ ଆରାମସେ ସବୁ ଚେକ୍ କରିଦିଅନ୍, ଯେନ୍ଟା କି ଅତି ସହଜ ମାତ୍ରାରେ ଆପଣ ନିଜର ପଞ୍ଚାୟତର ସବୁ ଡିଟେଲ୍ ଦେଖବା ଲାଗି ପାଇପାରବେ, ଆର୍ ନିଜେ ଜାଣି ବି ପାରବେ ଯେ ଆପଣଙ୍କର ପଞ୍ଚାୟତରେ ଏତ୍କି ଟଙ୍କା ଆସିଥିଲା, ଏତ୍କି ଟଙ୍କା ଖର୍ଚ୍ଚ ହେଲା, ଏତ୍କି ଇନଭେଷ୍ଟ ହେଲା। ମାତ୍ର 2 ମିନିଟ୍, ଆପଣଙ୍କୁ 5ରୁ 6 ମିନିଟ୍ ଲାଗ୍ବା କେବଳ ପଞ୍ଚାୟତର ଆପ୍କେ ଯାଇକରି ଆପଣମାନେ ଖାଲି ଟିକେ ଭିଜିଟ୍ କରିକି ସବୁ ଡିଟେଲ୍ ପଢ଼ି ପଢ଼ି ନିଜର ହିସାବେ ଗୁଟେ ଗୁଟେ ସବୁ ଚେକ୍ କରବେ, ଯେନ୍ଟା ପୁରା ଅତି ସହଜ ହିସାବରେ ଆପଣମାନେ ଜାଣିପାରବେ। ଯେ ଦେଖୁନ୍, ଆପଣଙ୍କର ପଞ୍ଚାୟତରେ ନୋଟିସ୍ ବୋର୍ଡ, ଆପଣ ନୋଟିସ୍ ବୋର୍ଡ ବି ଚେକ୍ କରିପାରବେ। ଆପଣ ନୋଟିସ୍ ବୋର୍ଡ କାଣା ଅଛେ ଡିଟେଲ୍, ସେ ନୋଟିସ୍ ବୋର୍ଡ ଆପଣ ମେସେଜ କାଣା ଆସିଛେ, ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ ଦେଖିପାରବେ। ଆପଣ ପଞ୍ଚାୟତର ମେସେଜ ମାନେ ସବୁ ଷ୍ଟେଟ୍, ନ୍ୟାସନାଲ୍ ସବୁ ଏନ୍ତା ହିସାବେ ନିଜେ ନିଜେ ଗୁଟେ ଗୁଟେ ସବୁ ଚେକ୍ କରି କରି ନିଜେ ଜାଣିପାରବେ। ତ ଏଇ ହିସାବେ ଆଉ ଗୁଟେ ମୁଇଁ ଦେଖେଇ ଦଉଛେ, ଆପଣ ଜାଣବାରେ ଆଉ ଟିକେ ସୁବିଧା ହେବା। ଦେଖୁନ୍, ଆପଣଙ୍କର ପଞ୍ଚାୟତରେ ଇ-ପେମେଣ୍ଟ ଅର୍ଡର, ଆପଣଙ୍କର ପଞ୍ଚାୟତରେ କେତେଟା ଅର୍ଡର ହେଇଛେ, କାଣା ହେଇଛେ, ସମ୍ପୂର୍ଣ୍ଣ ଡିଟେଲ୍, ଆପଣଙ୍କର ଯେତ୍କି ଇନଭେଷ୍ଟ ହେଇଥିବା, ସମ୍ପୂର୍ଣ୍ଣ ଡିଟେଲ୍ ଗୁଟେ ଗୁଟେ କରି ଏନ୍ତା ଦେଖିପାରବେ। କେନ୍ କେନ୍ଟା ସବୁ ଅର୍ଡର କରାହେଇଥିଲା ଆପଣଙ୍କ ପଞ୍ଚାୟତରେ, ସମ୍ପୂର୍ଣ୍ଣ ଡିଟେଲ୍ ଯେନ୍ଟା କି ଇ ସବୁ ହିସାବେ ଆପଣମାନେ ଦେଖିପାରବେ। ଯେନ୍ଟା କି ବାହାରରୁ ମଗେଇଥିଲେ ଆପଣ ପଞ୍ଚାୟତରେ, ସେ ସବୁ ଡିଟେଲ୍ ମାନେ ଏନ୍ତା ଆପଣଙ୍କର ପଞ୍ଚାୟତର ସରପଞ୍ଚର ନାଁ ସବୁ ଡିଟେଲ୍ ଗୁଟେ ଗୁଟେ ଦେଖବା ଲାଗି ପାଇପାରବେ। ହଁ, ଆଉ ଗୁଟେ କଥା, ଆପଣଙ୍କର ପଞ୍ଚାୟତର ନିଜେ ନିଜେ ଚେକ୍ କରୁନ୍, ଆରାମସେ ଆପଣମାନେ ନିହାତି ଶିଖି ପାରୁଥିବେ। ଆର୍ କୌଣସି ଡାଉଟ୍ ଅଛେ ବୋଇଲେ ନିହାତି ତ କମେଣ୍ଟରେ ତ ଜଣାବେ। ଆର୍ ଗୁଟେ କଥା ଆଜ୍ଞା, ଆପଣମାନେ କେନ୍ ଜିଲ୍ଲାରୁ ଦେଖୁଛନ୍, ଟିକେ ନିହାତି ଟିକେ କମେଣ୍ଟ କରବେ, କାଁ ଯେ ଆପଣଙ୍କର ସୁବିଧା ଲାଗି ଯେହେତୁ ଆପଣମାନେ କମେଣ୍ଟ କରିଥିଲେ, ଆପଣମାନେ ବି କମେଣ୍ଟ କରୁନ୍। ତ ସେଇ ହିସାବେ ମୁଇଁ ଆଗାମୀ ଭିଡ଼ିଓ ନେଇକରି ଆସବି, ଯେନ୍ଟା କି ମତେ ବି ଭିଡ଼ିଓ ବନାଇବା ଲାଗି ସୁବିଧା ହେବା। ତ ଏଇ ଭିଡ଼ିଓ ଆପଣମାନେ ବହୁତ ସାରା କମେଣ୍ଟ କରିଥିଲେ, ଭାଇ ଆମର ପଞ୍ଚାୟତରେ କେତେ ଟଙ୍କା କାମ ଅଛେ, କାଣା ଅଛେ, ସମ୍ପୂର୍ଣ୍ଣ ଡିଟେଲ୍ ଟିକେ କହ ବୋଲିଥିଲେ। ତ ଆପଣମାନେ ଆଶା କରୁଛେଁ ସବୁ ବୁଝି ସାରିଥିବେ, ଆର୍ ନିଜେ ନିଜେ ଏନ୍ତା ହିସାବେ ନିଜେ ନିଜେ ସବୁ ଚେକ୍ କରିକରି ନିଜରଟା ପଞ୍ଚାୟତର ସବୁ ଡିଟେଲ୍ ଜାଣିପାରବେ, ଯେନ୍ଟା କି ଆପଣ କୌଣସି କାହାକେ ବି ପଚରାବାର ନାଇଁ ପଡ଼େ, ନିଜର ହିସାବେ ନିଜେ ଚେକ୍ କରିପାରବେ। ଆର୍ ଆପଣ ପାଖେ ଯଦି ଟାଇମ୍ ଟେବୁଲ୍ ଥିବା, ନିହାତି ସାଙ୍ଗସାଥିକେ ସେୟାର କରିଦିଅନ୍, ସେମାନେ ବି ଜାଣିପାରବେ ଆଉ ଉପକୃତ ହେଇପାରବେ ଆଗାମୀ ଦିନରେ। ଯେହେତୁ ଆପଣ ଜଣେ ଭାରତର ନାଗରିକ, ଆପଣଙ୍କର ଜାଣବାର ଅଧିକାର ଅଛେ, ତେଣୁକରି ସେଣ୍ଟ୍ରାଲ ଗଭର୍ନମେଣ୍ଟ ଆପଣଙ୍କ ଲାଗି ବ୍ୟବସ୍ଥା କରୁଛନ୍, ଆପଣ ପଞ୍ଚାୟତର ସମ୍ପୂର୍ଣ୍ଣ ଡିଟେଲ୍ ଜାଣବା ଲାଗି। ସେଥିଲାଗି ଆପଣମାନେ ନିହାତି ଏସବୁ ଦେଖିକରି ନିଜେ ଜାଣିପାରବେ।